ବିଶ୍ୱାମିତ୍ର ରଣା। ମଲ୍ଲିକ ମୁଣ୍ଡା। ସାର୍, ଇ ରୋଡ ନେଇକରି ଆପଣମାନେ ଅଭିଯୋଗ କରୁଛନ୍, କାଣା ଅଭିଯୋଗ? ଆମେ ଅଭିଯୋଗ କରିଛୁଁ ଯେ ଇ ରାସ୍ତାଘାଟ ଯଦି ଭଲ୍ କରି ହେବା ବେଲେ ଆମର୍ ଗାଁ ଲୋକ୍, ଆମର୍ ମଲ୍ଲିକ ମୁଣ୍ଡା, ବରବାହାଲ, ଆମର୍ ଦୁଇ ଖଣ୍ଡ ଗାଁ ଲୋକକେ ସୁବିଧା ଅଛେ। ତାପରେ ଆମର୍ ଧାତୁକ ପଞ୍ଚାୟତ ଏ। ଆମେ କେନ ବର୍ଷା ମାସେ ଆନା ଜାନା କରବାର୍ କେ ଆମକେ ଟିକେ ଅସୁବିଧା ହଉଛେ। ଯଦି ରାସ୍ତାଘାଟ ଯଦି ଭଲ୍ ହେବା ବେଲେ ଆମକେ ସୁବିଧାଟେ ହେବା। ଏ ରାସ୍ତା ଖରାପ ଅଛେ ବୋଲିକି ସେଥିର୍ଲାଗି କମ୍ପ୍ଲେନ୍ ଚାଲିଛେ। କହିବେ ନେଇକରି ଆପଣ? ସେଟା ତ ଆମେ ଇ ରାସ୍ତା ଫେର୍ ନୂଆ ହଉ ଆରୁ ପୁରା ମଜବୁତ ହିସାବେ ହଉ ବୋଲିକି ଆମେ ଭାବୁଛୁଁ ସେଟା। ଯେନ୍ ଆପଣ? ହଁ। ଭଲ୍ କରି କାମ। ହଁ, କାମ ଭଲ୍ କରି ହଉ, ଆମର୍ ସବୁ ଦିନ ଲାଗି ଇ କାମଟା ରହେବା। ଆଉ ରାସ୍ତା ଥରେ ବନିଗଲା ବେଲେ ଦୁଇ ନମ୍ବର କିନି ଆର୍ ରାସ୍ତା କିନି ରିପେୟାରିଂ କରବାର୍ କେ ଲାଗିଛେ ଆମକେ। ମୋର୍ ନାଁ କହ୍ନେଇଲାଲ କୁମାର, ମଲ୍ଲିକ ମୁଣ୍ଡା। ତ କାଣା ହେଇଛେ, ଆପଣମାନେ ଆଜି ବିରୋଧ? ରୋଡ ଆଜ୍ଞା, ଇଟା ମେଟାଲିଂ ହେଇଛେ, ଭଲ୍ କାମ ନି ହେଇ। ଠାନ୍ ଠାନ୍ ଗଦା ଗଦା ହେଇଛେ, ଠାନ୍ ଠାନ୍ କେନ ଗେଠି ନିନ, କେନ ଖାଲି ଗେଠି, ଇଟା ଲୁଗଡ଼ି ପକେଇ ଦେଇଛନ୍। ଡିଏସପିରେ ସବୁ କାମ ହେଇଛେ ଆଜ୍ଞା, ଲୋକ ନି ଲାଗି ଦିସି। ଡିଏସପି ପେଲି ନେଇଛେ, ସେ ଲୁଗଡ଼ି ଦେଲେ ବି ଗେଠି ପେଲି କେ ନେଇଯାଇଛେ, ଠାନ୍ ଠାନ୍ ମେଲା ମେଲା ହେଇଛେ। ଠିକ୍ ନି ହେଇ। ତ ଆମେ କହେନୁ ଯେ ଏନ୍ତା ହେବା ନ ବୋଇଲେ ଆଜ୍ଞା, ଏ ବୋଲି ଚିଠିଛନ୍, ଆପଣ କମ୍ପ୍ଲେନ୍ ଦିଆ ହେଇଛେ। ନୂଆ କାମ ଚାହୁଁଛୁଁ ଆଜ୍ଞା। କରୁନ୍ ସେମାନେ। କାମ ଟିକେ ମଜବୁତ ହଉ। କାମ ମଜବୁତ ହଉ, ଭଲ୍ କରି କରୁନ୍ ଚାହୁଁଛୁଁ, ରୋଡ ହଉ। ଗାଁର କାମ ଗାଁ ଲାଗି ହଉଛେ, ଗାଁ ଭଲ୍ ହଉ, ଇ ବାଟେ ସମସ୍ତେ ଯାଇକରି ଚାଲମୁ। ଏକଲା ତ କିଏ ଚାଲୁନି ଆଜ୍ଞା, ଯିଏ ହେଲେ ଇ ବାଟେ ଚାଲବେ। ଇଟା ଢୁଡା ହେଇଯାଇଛେ, ଏନ୍ତା ହେଇଛେ, ତମେ ଇ ବାଟେ ନି କହେତ କେଁ, ତମେ ତ ସବୁବେଲେ ତମର ଖେତ୍କେ ଆ ଯା ହଉଛ ବୋଲିକି ଲୋକ ଆମକେ କହେସନ୍ ଆଜ୍ଞା।